ମୁଇଁ ସକାଲୁ ସକାଲୁ ଆସିଥିନି କୁକୁର୍ ମନର୍ ଧାନ୍ ବରବାଦ୍ କରବାରଟା ଡୁଲିଟା ଦେଖି, ଯେନ୍ଟା କି ଦେଖୁଛ ଇଟା ଧାନ୍ ମାନେ। ଆର୍ ଇଟା ଯେନ୍ କୁକୁର୍ କହୁଛେଁ ହେଟା ମାନେ ଗାଏ ମାନେ, ଯେନ୍ଟା ମାନେ ତମେମାନେ ଦେଖୁଛ। ଆର୍ ଇମାନେ କରୁଛନ୍, ଧାନ୍ କେ ମଡଉଛନ୍, କାଁ ହେଲା ଯେ କେ ଜାନେ, କେନ୍ତା ହେବା ଯେ ଧାନ୍ ବଢିଆ ହେବାଟା। ଦେଖିକରି ମୁଇଁ ପଲେଇ ଆଇନି ହୀରାକୁଦ ଡ୍ୟାମ୍ ଦେଖି, ଯେନ୍ଟା କି ଦେଖୁଛ ହେଟା ଡ୍ୟାମ୍, ଆର୍ ଯେନ୍ଟା କି ଜାଗା ଦେଖୁଛ ଇ ଟାଙ୍ଗର୍ ଉପରେ ଅଛେ ସେ ଡ୍ୟାମ୍। ତ ଇ ଟାଙ୍ଗର୍ ଉପରେ ନୁ ଦିଶା ମିଲବା ତମକେ ଅଲଗା ଅଲଗା ଟାଙ୍ଗର୍ ମାନେ, ଯେନ୍ଟା କି ଆମର୍ ଗାଁନେ ବହୁତ୍ ଟାଙ୍ଗର୍ ମାନେ ଅଛେ। ତ ମୋର୍ ସାଙ୍ଗକେ ତମକେ ମାନେ ଦେଖେଇ ଦେଇଛେଁ, ଆର୍ ମୌସମ୍ କେନ୍ତା ଅଛେ ଯେ ଦେଖ, ଏନ୍ତା ଦେଖିଥିଲ ମୌସମ୍, ତମେ ବି ତ ଦେଖିଥିବ ଏନ୍ତା ମୌସମ୍। ତ ମୋର୍ ସାଙ୍ଗ ଗୁଟେ ଯାଉଛେ ସିଆଡ଼େ। ତ ଯେନ୍ଟା କି ଦେଖୁଛ ଏଇଟା ଏ ଛୋଟୁ, ଯେନ୍ଟା କି ମୋର୍ ସାଇକେଲ ଦେଖୁଛ ଏଇଟା, ଆର୍ ମୋର୍ ସାଇକେଲ ହେଇଗଲା ପମ୍ପଚର। ଇଟାକେ ନେମା ଆଜିକା ଡାକ୍ତରଖାନା ପମ୍ପଚର, ପମ୍ପ ସଜେଇ, ଯେନ୍ଟା କି ଡାକ୍ତରଖାନା ଆମେ ଏଖା ଯିମା। ଗଲା ବାଟ ଦେଖେଇ ଦଉଛେଁ, ଯେନ୍ଟା କି ତମକେ ମନକେ ଦେଖେଇ ଦଉଛେଁ, ସାଇକେଲ ପମ୍ପଚର ହେଇଛେ। ଆର୍ ଏଇ ବାଟେ ଆମେ ଯିମୁ। ତ ଏଇ ରାସ୍ତା ଗଲା ପରେ ଆମେ ପହଞ୍ଚି ଗଲୁ ହସ୍ପିଟାଲ କେ ସାଇକେଲ କେ ପମ୍ପଚର କରବାର୍ କାଜେ। ତ ଏଇଟା ଆମର୍ ଗାଁ ନୂଆ ହସ୍ପିଟାଲ, ଯେନ୍ଟା କି ତମେମାନେ ଦେଖୁଛ। ନୂଆ ହସ୍ପିଟାଲ ଦେଖଲା ପରେ ଏଇଟା ପୁରୁଣା ହସ୍ପିଟାଲ ବି ଦେଖିଦିଅ, ଇଆଡ଼େ ଥିଲା, ଯେନ୍ଟା କି ତମେମାନେ ଦେଖୁଛ। ଆର୍ ନୂଆ ହସ୍ପିଟାଲ ଆଗାଡ଼େ ବି ଅଛେ, ଆର୍ ପଛଆଡ଼େ, ହଁ, ପୁରୁଣା ହସ୍ପିଟାଲ ଅଛେ। ଆର୍ ହସ୍ପିଟାଲ କେ ଢୁକଲା ପରେ ଦେଖ ଏନ୍ତା ଅଛେ ଭିତରେ ଜାଗା। ବୁଢ଼ା ତ ଆଘେ ଆଘେ ଯାଉଛେ, ଆର୍ କେ ଜାନେ କାଣା ହେବା ଯେ। ତ ହିଆଡ଼େ ଅଛେ ମୋର୍ ସାଙ୍ଗ ମାନେ, ଯେନ୍ଟା କି ମୁଇଁ ତମକେ କହୁଛେଁ ପମ୍ପଚର ବନେଇ ଆସିଛେଁ ସାଇକେଲ ବୋଲିକରି। ଇଟା ଏ ମୋହନ, ଯେନ୍ଟା କି ତମେମାନେ ଦେଖୁଛ, ଇଟା କି ଖେଲା ବଏଲର ଚାର୍ ପାଞ୍ଚ ପର ଯେ ହେଥିର୍ କାଜେ ହେଇଛେ ଜର୍, ହେଥିର୍ କାଜେ ଆମେ ଆସିଛୁଁ ଇଠାନକେ ଡାକ୍ତରଖାନା ମୋର୍ ସାଙ୍ଗ ମାନର୍ ସାଙ୍ଗେ। ତ ଡାକ୍ତରଖାନା ତମକେ ଦେଖେଇ ଦଉଛେଁ, ଇଟା ଏ ଡାକ୍ତରଖାନା, ଯେନ୍ଟା କି ଏନ୍ତା ଦିଶୁଛେ ହସ୍ପିଟାଲ ନ୍ୟୁଟା। ଆର୍ ନ୍ୟୁ ହସ୍ପିଟାଲ ଦେଖଲା କେନ୍ତା ଲାଗଲା ତମକେ କମେଣ୍ଟ ରେ କହ। ଆର୍ ଆମେ ଏଛେନ୍ ଯିମା ଘରକେ। ହସ୍ପିଟାଲର ଜାଗା ଏନ୍ତା ଅଛେ ଯେ ଏଭେ ନୂଆ ନୂଆ ବନିଛେ, ଆର୍ ପୁରୁଣା ହସ୍ପିଟାଲ କେ ଆମେ ଛାଡ଼ି କରି ଏଛେନ୍ ଯିମୁ ନୂଆ ହସ୍ପିଟାଲ ଠାନୁ, ପୁରୁଣା ହସ୍ପିଟାଲ ଠାନୁ ଯିମୁ ଘରକେ। ତ ବାଏ ବାଏ, ଟାଟା।